ହାଇ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ମୁଇଁ ବି ଭଲସେ ଅଛେଁ। ତ ଆଜି ହଉଛେ କଲସ୍ ଯାତ୍ରା, ଯେନ୍ଟା କି ଆମର ଜଗନ୍ନାଥ ମନ୍ଦିର ପାଖେ 16 ପହରି ହେବା। ତ ଇନେ ଆମେ କଲସ୍ ବୋହି ଯାଉଛୁଁ, ମାନେ କଲସ୍ରେ ପେନ୍ ଆନିକରି, ଯେନ୍ଟା କି ଯଜ୍ଞ କାଜେ କାଲକେ ନାମ ଧରା ହେବା। ତ ଚାଲୁନ୍ ଆଗକେ ଭିଡିଓଟାକେ ବଢ଼ାମା। ତ ଇଟା ମୁଇଁ ଆରୁ ମୋର୍ ଦେରେନ୍ କରି ଯାଉଛୁଁ କଲସ୍ ଯାତ୍ରାରେ। ତ ଇଟା ମୁଇଁ ସନ୍ଧ୍ୟା ଟିକେ ଇଟା ଦେଇଦେଲି ନା ଘରେ ଆଉ ମା ବୃନ୍ଦାବତୀ ପାଖେ। ଦେଖନ୍, ଆଉ ଦେଇ ସାରିଲା ପରେ ମୁଇଁ ଆର୍ ମୋର୍ ଦେରେନ୍ କରି କଲସ୍ ଯାତ୍ରା କାଜେ, ମାନେ କଲସ୍ ବୋହି ଯିବା କାଜେ ଇଟା ବାହାରି ପଡ୍ନୁ ଆମେ। ଆଉ ଇଟା ସବୁ ଦେଖନ୍, ମୁଇଁ ଇଟା ଭଏସ୍ ରେକର୍ଡ ନେଇ ଦେବାର୍ ନାଇଁ ଥିନେ, ଆପଣମାନେ ସବେ ଦେଖନ୍ ନିଜେ। ଇଟା ଅଧା ଟାଣି ମାନେ କେତେ କେତେ ଅଛେ, ଯେନ୍ଟା କି ଆମେ ମୁଇଁ, ମୋର୍ ଦେରେନ୍ ଆଉ ଜଣେ ଆମର୍ ନାନୀ ଗୁଟେ, ଆଉ ଇଟା ଆମେ ବାହାରି ପଡ୍ମୁ ନା ଏବେ। ଅଧା ନଦୀକେ ଯାଇ ସାରିଥିଲେ ନା କଲସ୍ ଯାତ୍ରା କାଜେ। ଆଉ ଇଟା ଆମେ ଏଇଛନ, ଇଟା ଏବେ ପେନ୍ ସବୁ ପୁରେଇ ସାରି କରି ଇଟା ଇନେ ଆମର୍ ପୂଜା ପାଠ ଚାଲୁଛେ ଦେଖନ୍। ଆମର୍ ଇଟା କୀର୍ତ୍ତନର ତାଲେ ତାଲେ, ଭଜନ କୀର୍ତ୍ତନ ତାଲେ ତାଲେ ଇଟା ଚାଲିଛେ ଦେଖୁନ୍। ଆଉ ସମସ୍ତେ ଅଛନ୍, କିନ୍ତୁ ଲାଇଟ୍ ଟିକେ ନି ହେବାର୍ ଯେ ଅନ୍ଧାର ଦିଶୁଛେ। ଆଉ ଇନେ ପୂଜା କଲା ଲୋକେ ହିଁ ସବୁ କିଛି ଟିକେ ଟିକେ ଦିଶୁଛେ, ଯେନ୍ଟା କି ମୁଇଁ ଟିକେ ସୁଟିଂ କରି ପାରିଥିଲି। ଆଉ ଇଟା ଆମର୍ ପୂଜା ପାଠ ଚାଲିଛେ ଯଜ୍ଞ କାର୍ଯ୍ୟ ଦେଖୁନ୍। ଇଟା ଆମର୍ ସରଲା କେ ସବେ, ମାନେ ଆମର୍ ପୂଜା ବି ସବୁ ସରଲା କେ ଇଟା କର୍ତ୍ତା ଘରେ ଦୁଇ ଜଣ ଆଗୁ ତାଙ୍କର୍ କଲସ୍ ଟାଣିକେ ବୋହି ସାରଲେ, ତାପରେ ଇଟା ସମସ୍ତେ ବୋହିଲେ। ଆମର କଲସ୍ ଯାତ୍ରା ଇଟା ଷ୍ଟାର୍ଟ ହେଇଗଲା। ଆଉ ଆମର କୋମନାରୁ ନଦୀ ବି, କୋମନା ନଦୀ ବନେ ଧୁର୍ ଅଛେ, ହେଲେ ହେନେ କେ ଏଖା ପେନ୍ ଆନି ଯାଏସୁଁ। ଆଉ 6ଟାରେ ଷ୍ଟାର୍ଟ କରସୁଁ ଯେ ଏତେ ଏତେ 7-8 ବାଜି ଯାଏସି କଲସ୍ ଯାତ୍ରାରେ। ଆଉ ଇଟା କେତେ ନି କେତେ ଲାଇନ୍ ଲାଗିଛନ୍, ମୁଇଁ ପଛଆଡ଼େ ସୁଟିଂ କରି ନାଇଁ ପାରିନା। ତ ଇଟା ଆମେ ପହଞ୍ଚି ଗଲୁ ନା ଦେଖୁନ୍। ଆଉ ଇଟା ହଉଛନ୍ ଜଗନ୍ନାଥ ମନ୍ଦିର ପାଖେ। ତ ଇଟା ଆମେ ପ୍ରବେଶ କରି କରି ଇଟା ସମସ୍ତେ ଇଟା ଭିତରକେ ପ୍ରବେଶ କରି କରି ଇଟା ଚାଲିଛନ୍ ଭଜନ କୀର୍ତ୍ତନ। ତ ଇଟା ଯଜ୍ଞ ଭିତରେ ଅଧା କଲସ୍କେ ରଖା ହେଲା, ଆଉ ବାହାରେ ଯେନ୍ଟାକେ ଜଗନ୍ନାଥ ମନ୍ଦିର ପାଖେ ଇଟା ସାଇଡ୍ ସାଇଡ୍ରେ ସବୁ ସମସ୍ତେ ଅଧା କଲସ୍ ଟାଣି ମାନକେ ରଖାଗଲା ସମସ୍ତଙ୍କର୍। ଆଉ ଇନେ ସମସ୍ତେ ଭିତରକେ ଜଗନ୍ନାଥ ପାଖେ ଇଟା ଦର୍ଶନ କରିଗଲେ ଭିତରକେ। କାଏଁଯେ ବେଲେ ଆସିକରି ତାଙ୍କର୍ ଶରଣକେ ନେଇ ଗଲେ ୟା ତାଙ୍କର୍ ଦର୍ଶନ ନି କଲେ ମନ୍ ଶାନ୍ତି ନି ଲାଗେ କି ଆତ୍ମା ତୃପ୍ତି ବି ନି ଲାଗେ। ସେ ପରେ ଆମର୍ ଜଗତର ନାଥ ଜଗନ୍ନାଥ, ଏଇଟା ହଉଛନ୍ ଆମର୍ କୋମନାର ଜଗନ୍ନାଥ ମନ୍ଦିର। ଜଗନ୍ନାଥ, ସୁଭଦ୍ରା, ବଳଭଦ୍ର ଦେଖନ୍ କେନ୍ତା ବିରାଜମାନ ହେଇଛନ୍। ଏନେ ଘଣ୍ଟି ବଜେଇ କରି ତାଙ୍କର୍ ଦିବ୍ୟ ଦର୍ଶନ ପାଇକରି ସମସ୍ତେ ଇଟା ବାହାରକେ ଅଧା ଦର୍ଶନ କରୁଛନ୍, ଅଧା ଯାଉଛନ୍। ଇନେ ଆମେ ମହାପ୍ରଭୁକେ ମୁଡ଼ିଆଟେ ମାରଲୁ। ଆଉ ମୁଇଁ ଆଉ ମୋର୍ ଦେରେନ୍ କରି ମୁଇଁ ଇଟା ମୁଡ଼ିଆ ମାରଲି। ତ ଇଟା ସମସ୍ତେ ଦର୍ଶନ କରି ସାରଲା ପରେ ଇଟା ମୁଇଁ ମୁଡ଼ିଆଟେ ମାରଲୁ ଆମେ, ଆଉ ମହାପ୍ରଭୁକେ ଦର୍ଶନ କଲୁ, ଯେନ୍ଟା କି ମୋର୍ ଚକା ଆଖି, ଚକା ନୟନ, ଜଗତର ନାଥ ଜଗନ୍ନାଥ, ତାଙ୍କେ ଦର୍ଶନ କରବାର୍ ସୌଭାଗ୍ୟ ବି ଆମକେ ମିଲଲା। ଆଉ ଇନେ ଟିକେ ଦର୍ଶନ କରି ସାରଲା ପରେ ଆମେ ଇଟା ଇନେ ବସି ପଡ଼ଲୁ, ମୁଇଁ ଆର୍ ମୋର୍ ଦେରେନ୍ କରି। କେତେ ନି କେତେ ଲୋକ୍ କଲସ୍ ଯାତ୍ରା କାଜେ ଆସିଥିଲେ। ତାପରେ ଇନେ ଆମକେ କହେଲେ କି ଭୋଗ ଭାତ ଖେଇକରି ଯିବ କହେଲା କେ, ଆମେ ଇନେ ପେଣ୍ଡାଲ ପାଖେ ବେଲେ ଯେନ୍ଟା କି ଇନେ ଭୋଗ ଭାତ ଖେଇ ଆସୁଛୁଁ। ଇଟା ଦେଖନ୍ କେତେ ନି କେତେ ଲୋକ୍ ଇନେ ଅଛୁଁ। ଆଉ ଭୋଗ ଭାତ ସମସ୍ତେ ଖେବା କାଜେ ବସଲେ। ଆଉ ଇନେ ଏଖା ଯଜ୍ଞର ଭୋଜି ରାନ୍ଧା ହେବା। ଆଉ ସମସ୍ତେ ଯଜ୍ଞ କୀର୍ତ୍ତନ ପାର୍ଟି ମାନେ ଇନେ ହିଁ ଖାଏବେ ସମସ୍ତେ। ଆଉ ସବେ ଇଟା ଆମେ ଭୋଗ ଭାତ ଖେଇକରି ଆମର୍ ଆତ୍ମାକେ ମାନେ ଖୁସି ହେଇଗଲା ଭୋଗ ଭାତ ଖେଇକରି। ତାପରେ ଆମେ ଖେଇ ଖୁଆ ସାରନୁ, ଆଉ ଇଟା ଆମେ ଘର୍ ଯାଉଛୁ ନା। ତ ମୋର୍ ଭିଡିଓକେ ଇନେ ରହିଲି, ଆଉ ନେକ୍ସଟ ଭିଡିଓରେ ଦେଖା ହେମା। ଆପଣକେ ମୋର୍ ଭିଡିଓ ଭଲ୍ ଲାଗିଥିବା, ଲାଇକ୍, ସବସ୍କ୍ରାଇବ୍ ଆଉ କମେଣ୍ଟ ଟିକେ କରବେ। ତ ମୁଇଁ ଇନେ ଅଲଗା ଭିଡିଓ ନେଇକରି ଆସ୍ମି, ରହେନି।